Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ଭଲ୍ କରି ଅଛୁଁ। ଆଜି ହଉଛେ ଶନିବାର। ତ ଚାଲୁନ୍, ମୁଇଁ ବହୁତ ଦିନ ହେଲାନ ଭିଡିଓ ନି ଦେଇ, ମାନେ ସୋମବାର, ହଁ, ସୋମବାରରୁ ଆଜି ଶନିବାର ହେଇଗଲାନ, ଭିଡିଓ ବନେଇଛେଁ, ବାକି ନି ଦେବାର। କାଁ ହେଲା ଯେ କହୁନ୍ ତ, ମାନେ କାଣା କହେମି କହୁନ୍, ଗୁଟେ ଅସୁବିଧା ହେଇଯାଇଥିଲା, ସେଥିଲାଗି ନି ଦଉଥିଲି, ଆଉ କାଣା କହେମି। ତ ଆଜିକା ସକାଲୁ ସବୁ କାମ ସାରି କରି ଆସଲୁ, ମାନେ ଏଛନିକା ଝାଡୁ, ପୋଛା, ବର୍ତନ ସବୁ ସାରିଲି, ୱାସିଂ ମେସିନରେ ବି ପୁରା ମାନେ ଦୁଇ ବାଲ୍ଟିନ୍ କପଡ଼ା ଧୋଇଲି। ତାରପରେ କପଡ଼ା ଧୋଇ ସାରିଲି, ତାରପରେ ବ୍ରଶ କଲି, ଗାଧଲି, କପଡ଼ା ଶୁଖାବ, ସବୁ କାମ ସରିଗଲାନ। ସେଥିର ଭିତରେ ମୁଇଁ ଗାଧି ସାରିଲି ଆଉ ପୂଜା କରି ସାରିଲି, ଭାତ ବି ବସେଇଦେଲି କହୁନ୍ ତ, ଭାତ ବସେଇ ଦେଇକରି ଭାତ ବି ହେଇଗଲାନ। ଏଇଟା ଉତରାଲିନ ଭାତ, ଦେଖି ପାରୁଥିବେ ଏଇଠାନେ, ଏଇଟା ବସେଇ ଦେଇଛେଁ ଦାଏଲ ଏଛନିକା। ତ ଏଛନିକା କାଣା ରାନ୍ଧମି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ପୁଟଲ ଅଛେ, କକଲୋ ଅଛେ, ଭେଣ୍ଡି ଅଛେ, ବାଇଗଣ ଅଛେ, ଟମାଟର ଅଛେ। ମୋର୍ ମା ଘର ଯାଇଥିଲି ତ ମୋର୍ ମା ସବୁ ମତେ ଦେଇଥିଲା କହୁନ୍ ତ, ତ ସେଟା ଅଛେ। ତ ବୁଧବାର ଦିନୁ ଆସଲୁନ କହୁନ୍ ତ, ଥକା ଏତେ ଲାଗୁଛେ, ମାନେ ଭଲ୍ ହିଁ ନି ଲାଗବାର୍। ଆଉ ଏତେ ଦିନ ଭିଡିଓ ନି ଦେବାର ରିଜନ ହଉଛେ ମୋର୍ ଦିହେଁ ଭଲ୍ ନି ଥାଇ କହୁନ୍ ତ, ସବୁ କହି ନି ହଏ, ବହୁତ ଦିହେଁ ଖରାପ ଥିଲା, ସେଥିର୍ଲାଗି ବୋଲି କରି ମୁଇଁ ଭିଡିଓ ନି ଦଉଥାଇ। ତ ସେଟା ଥିଲା କଥା। ଆସଲୁ ଆଉ ଏଠାନିକେ ବି ବୁଧବାର ଦିନୁ ଆସଲୁ, ମୁଇଁ ଶନିବାର ଦିନ ଷ୍ଟାର୍ଟ କରୁଛେଁ ଭିଡିଓ। ତ ମାନେ କାଁ କହେବି, ଦିହେଁ ବହୁତ ଖରାପ ଥିଲେ ହେଲେ ଭିଡିଓଟା କରି ମନ ଲାଗ୍ସି କି, ସେଥିର୍ଲାଗି ନି ଦଉଥିଲି। ତ ଆଜିନୁ କଣ୍ଟିନ୍ୟୁ ଆପଣମାନଙ୍କୁ ଡେଲି ଡେଲି ଭିଡିଓ ଦେଖବାର୍ ଲାଗି ମିଲବା। ଆଉ ମୁଇଁ ମୋର୍ ମା ଘର ଯାଇଥିଲି ବେଲେ ମୁଇଁ କିଛିଟା ଜିନିଷ୍ ଆନିଛେଁ। କିଛିଟା ଜିନିଷ୍ କହେଲେ କାଣା, ମୋର୍ ମା କାଣା ଦେବା କହୁନ୍, ମୋର୍ ମା ଯେନ୍ଟା ତାର୍ ପାଖେ ଥିଲା, ମୁଇଁ ହେଣ୍ଡୁଆ, କର୍ଦି, ଲେମ୍ହଉ ସବୁ ଦେଇଛେ କହୁନ୍ ତ, ସବୁ ସବୁ ଦେଇଛେ। ଖାଲି ଗୁଟେ ଜିନିଷ୍ କେ ମୁଇଁ ଭୁଲିଗଲି, ଆଚାର୍ ମସଲା ଗୁଟେ, ମାନେ ଇ ଯେନ୍ ଘିନୁଆ ଆଚାର୍ ଯେନ୍ତା ମିଲସି କି ନି, ହେନ୍ତା ମସଲା ଆମର୍ ହେନ ମିଲସି। ତ ହେନ୍ତା ମସଲା ଆନବାର୍ ଲାଗି ମୁଇଁ ଭୁଲିଗଲି। ଆଉ କିନି ଆମର୍ ଆଡ଼େ କିନି ଏତେ ଦିନ ହେଲାନ ବର୍ଷା, ପୁରା ବର୍ଷା କାଣା କହେବି, କମ୍ ହିଁ ନି ହେବାର୍। ପାଗ୍ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରି କରି ଦେଖେଇ ଦଉଛେଁ, ଦେଖବେ। ସକାଲୁ ବର୍ଷି ସାରିଲାନ ଦୁଇଥର। ଆଉ ଏଛନିକା ମୁଇଁ ଯାଏସିଁ, କାଣା ରାନ୍ଧବି ଆପଣମାନଙ୍କ ସାଙ୍ଗେ ସେୟାର କରମି। ରାନ୍ଧଲା ବେଲେ ମୁଇଁ ଆପଣମାନଙ୍କ ସାଙ୍ଗେ କଥା ହଉଛେଁ, ଟିକେ ପରେ କଥା ହଉଛେଁ କହୁନ୍ ତ। କାଁ ହେଲା ଯେ କି ମୁଇଁ ଏଛନିକା ଆଦି ଇଟା କଟାକୁଟି କରି ସାରସିଁ, ଆପଣମାନଙ୍କ ସାଙ୍ଗେ ଫେର୍ କଥା ହଉଛେଁ। ସୋ ଫ୍ରେଣ୍ଡସ୍, ମୁଇଁ ରନ୍ଧାବଢ଼ା ସାରଲି। ଏଛନିକା ଆପଣମାନଙ୍କୁ ଦେଖଉଛେଁ ବ୍ୟାକ୍ କ୍ୟାମେରା କରି ମୁଇଁ କାଣା ରାନ୍ଧିଛେଁ, କାଣା ନି ଯେ। ଆଉ ମୋର୍ ମା ଘରନୁ କାଣା କାଣା ଆନିଛେଁ ସବୁ ଆପଣମାନଙ୍କୁ ଦେଖାମି ପରେ କି କହୁନ୍ ତ। ତ ଏଖନି ନି ପାରେ। ଆଉ ମୋର୍ ବାର୍ଥଡେ ଗିଫ୍ଟ ବି ମୁଇଁ କାଣା ଦେଲେ ମୋର୍ ହଜବେଣ୍ଡ, ମୁଇଁ ନି ଦେଖେଇ, ମୁଇଁ ଭୁଲି ଯାଉଛେଁ ସେଟା ଦେଖାମି ଦେଖାମି। ଇ ଭିଡିଓରେ ଆପଣମାନେ ସିଓର ଦେଖ, ଇ ବାର୍ଥଡେ ନି, ଆନିଭର୍ସରୀ ଗିଫ୍ଟ। ବାର୍ଥଡେ ଗିଫ୍ଟ ତ ଆପଣମାନେ ଦେଖଲେ କି ନି ମୋର୍ ୟାଦ ନି ହେବାର୍। ଯଦି ବାର୍ଥଡେ ଗିଫ୍ଟ ହେବା ହେଲେ ଫଟୋରେ ଦେଇଦେମି, ନାଇଁ ହେଲେ ଆଗ ଆନିଭର୍ସରୀ ଗିଫ୍ଟଟା ଦେଖେଇଦେମି କହୁନ୍ ତ। ମିଲିଛେ କହୁନ୍ ତ, କିନ୍ତୁ ମୁଇଁ ନି ଦେଖାବାର୍, ଦେଖେଇ ଦେବାର୍ କଥା, ମୁଇଁ ଭୁଲି ଯାଉଛେଁ। ତାରପରେ ଏଇ ଗଲି, ଘର ଗଲି, ତାରପରେ ତ ଦେଖଉଛେଁ ବ୍ୟାକ୍ କ୍ୟାମେରା କରି କାଣା କାଣା ରାନ୍ଧିଛେଁ। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ମୁଇଁ ଭାତ ରାନ୍ଧିଛେଁ, ଦାଏଲ୍, ଆଉ ଏଠାନେ ଅଛେ ପୁଟଲ ଆଲୁ କଷା, ଏତ୍କି। ଆଉ ମୋର୍ ମା ଘର ଯାଇଥିଲି, ମୋର୍ ମା ଇଟା ଲେମ୍ହୁ ଦେଇଥିଲା, ଟିକେ ଦେଖେଇ ଦେଇଛେଁ ଆପଣମାନଙ୍କୁ। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ମୁଇଁ ଭାତ, ଦାଏଲ୍, ପୁଟଲ ଆଲୁ କଷା, ଏଠାନେ କାବଲି ଛୋଲା ବି ଦେବାର କଥା, କିନ୍ତୁ ମୁଇଁ କାଲ୍ ରାତି ଭୁଲି ଯାଇଥିଲି ବତରାବାର ଲାଗି, ତ ସେଥିଲାଗି ନି ଦେଇ। ଖୁଜଉଛେ ମୁଡ଼୍ କେନ୍ତା ଆଜି କି ଜାନି ମା, ମଇଲା ହେଇଥିଲା ଯେ ତ ଧୋଇଛେଁ କହୁନ୍ ତ। ତ ସେଟା ଥିଲା କଥା। ଚାଲୁନ୍, ପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି। ଆଉ ଏଛନିକା ଯାଉଛେଁ ଭିଡିଓ ଏଡିଟିଂ କରମି, ମାନେ ଘରର ଯେନ୍ ଭିଡିଓ ମାନେ ଥିଲା ସବୁ ଟିକେ ଟିକେ କ୍ଲିପ୍ ଅଛେ, ସବୁ ଆପଣମାନଙ୍କୁ ଦେଖାମି। ତ ଚାଲୁନ୍, ପରେ ଫେର୍ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛନିକା ହେଇଗଲାନ 7 ବଜି ଯିବା କହୁନ୍ ତ, ଆଉ 5-7 ମିନିଟ୍ ଅଛି। ତ ଏଛନିକା ମୁଇଁ ନି, ମାନେ 5:30 ବଜାନୁ ଶୁଇକରି ଉଠଲି କହୁନ୍ ତ, ଭିଡିଓଟା କରମି କରମି କହୁଛେଁ, ଭୁଲି ଯାଉଛେଁ। ଖୁରି କିନା ମାଜି ସାରଲି, ଥିଲା ସବୁ, ଭାତ ବି ବସେଇ ସାରଲି, ଦାଏଲ ବି ହେଇଗଲାନ, ଭାତ ଫୁଟବା ଏଛନି ନିହା ଫୁଟେ। ଆଉ ଭଜା କରମି, କଙ୍କର୍ଲୋ ଆଲୁ ଭଜା କରମି କହୁନ୍ ତ। ତ କଙ୍କର୍ଲୋ ଆଲୁ ବି କାଟି ସାରିଛେଁ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଉ କାଁ କରବ କହ, ଦିହେଁ ଯେତେବେଲେ ଭଲ୍ ନି ରହେବା କିନି, ଦିହେଁ ବିଗିଡ଼ଲେ ପୁରା ବିଗିଡ଼ବାର୍ ଲାଗ୍ସି, ସତ୍ କହୁଛେଁ। ଆଉ ହେନ୍ତା ତ ଆମର କେହି ନିଜର୍ ନି ନ ଯେ ଆସିକରି ଠାନ ରହିବେ ଆଉ କରିଦେବେ କହ। ସମସ୍ତଙ୍କୁ ସମସ୍ତଙ୍କର କାମ ପୁରା ବିଜି ଅଛେ, ତ ସେଥିର୍ଲାଗି କେହି ନି ଆସବାର୍ କହୁନ୍ ତ। ମୋର୍ ବହେନ୍ ହେଲେ ଆସିଥିତା ଏଛିନିକା ଯେ, ମୋର୍ ବହେନ୍‌କେ ମୁଇଁ ନି ଯା କହିଲି, କାଏଁ ନୂଆଖାଇ ବୁତା ଲାଗ୍ବା ହେଲେ ମୋର୍ ମା ଘରେ ସେମାନେ ଘରେ ରହନ୍ତିନି ବେଲେ ତାମାନେ ସବୁ ନୂଆଖାଇର ବୁତା ଧୁଆ ପୋଛା ଯାହା ଲାଗ୍ବା ସବୁ କରିକିନା ମଜା ମୁଜି ସବୁ ସେ କରବା। ତ ମୁଇଁ କହିଲି, ଥାଉ, ନୂଆଖାଇ ସରଲେ ତୁଇ ଯିବୁ ନ କହିଲି, ମୁଇଁ ତାହାକେ ନି ଆନି କହୁନ୍ ତ। ମାନେ ଏତ୍କି ସେଟା ଲାଗୁଛେ, ଦେଖିପାରୁଛେ, ହେନ କୁନ୍ଦୁରୁ ଆଲୁ କାଟି ରଖିଛେଁ, କଢ଼େଇ ବସେଇକିନା ଭଜା କରମି ଏଠାନେ। ଭାତ୍ ବି ହେଲାନ ଏଠାନେ, ଦାଏଲ୍ ବି ହେଲାନ, ଦାଏଲ୍‌କେ ପରଝିମି କହୁନ୍ ତ। ଯେ ଆଗ ଭଜାଟା ହେଇଯାଉ, ଦାଏଲ୍ ପରଝିମି। ତ ମୁଇଁ କିନି ଦେଖାମି କହିଥିଲି କିଛିଟା ଜିନିଷ୍। ତ ମୁଇଁ କିନି ଯାଇଥିଲି, ସୁନ୍ଦରଗଡ଼ ଯାଇଥିଲି କହୁନ୍ ତ, ମୋର୍ ସାଙ୍ଗ ଘର୍ ଫିର୍ ଯାଇଥିଲୁ ବେଲେ ମୁଇଁ ମୋର୍ ଲାଗି ଗୁଟେ ଜିନିଷ୍ ଆନିଛେଁ, ମାନେ ରିଙ୍ଗ ଫିଙ୍ଗର ଆନିଛେଁ, କାଁ କହେସନ୍ ଯେ, ହଁ, ଫିଙ୍ଗର ରିଙ୍ଗ ଆନିଛେଁ ହାତର। ତ ସେଟା ଆଉ ସେ ନାନୀ ଘରେ ଯେନ୍ ବାର୍ଥଡେ କରିଥିଲେ ସେ ବାବୁର, ସେ ତାକର୍ ଲାଗି ଫେର୍ ଆନିଛେଁ। ସେ କହିଥିଲେ କହୁନ୍ ତ ଆନିଦେବ କହି, ସେ ପଇସା ଦେଇଥିଲେ, ତ ତାକର୍ ଲାଗି ଗୁଟେ ମଙ୍ଗଳସୂତ୍ର ଆନି ଦେଇଛେଁ। ତ ମୁଇଁ ସେଟା ତାକର୍ ମଙ୍ଗଳସୂତ୍ରଟା ସେୟାର କରି ପାରମି କି ନି ପାରେ, ଆସବେ ଏଛିନିକା ସେମାନେ, ଯଦି ହଁ କହେବେ ତ ମୁଇଁ ଟିକେ ଭିଡିଓ ବନେଇ ପକାମି, ଯେନ୍ତା ହେଲେ ତ ଆସଲେ ଖୁଲି କରି ଦେଖବେ ନା। ତ ମୁଇଁ ହେତ୍କି ବେଲେ ଖୁଲଲେ ଟିକେ ଭିଡିଓ ବନେଇ ପକାମି, ଯଦି ହଁ କହେବେ ବେଲେ, ନାଇଁ ହେଲେ ନି ବନେ କହୁନ୍ ତ। ମୁଇଁ ମୋର୍ ଫିଙ୍ଗର ରିଙ୍ଗଟା ଦେଖାବି, ଆନିଛେଁ, ମତେ ବହୁତ ଭଲ୍ ଲାଗୁଛେ। ଆଉ କାଁ କହେସନ୍ କି, ଆଉ ଆମର ଏନିଭର୍ସରୀ ଗିଫ୍ଟ ମତେ କାଣା ମିଲିଥିଲା, ହେଟା ବି ଦେଖାମି କହୁନ୍ ତ। ରାନ୍ଧି ସାରି ଦେସି, ତାରପରେ ଆପଣମାନଙ୍କୁ ସବୁ ଦେଖାମି। ତ ବହୁତ ଦିନ ହେଲାନ ପଲେଇ ଆସଲାନ ସେଟା ମୋର୍ ପାସ୍କେ କହୁନ୍ ତ, ମୁଇଁ ଦେଖାମି ଦେଖାମି କହୁଛେଁ, ଆଉ ମୁଇଁ ଦେଖଉଥିଲି, କିନ୍ତୁ ମାନେ ଭୁଲି ଯାଉଥିଲି। ତାରପରେ ଘର୍ ଗଲି, ଘର୍ ଗଲି ପରେ ଗୁଟେ ଇନସିଡେଣ୍ଟ ହେଲା, ଏନ୍ତା ହେଇ ହେଇ କରି ହିଁ ମାନେ ସେଟା ଲେଟ୍ ହିଁ ହଉଛେ, ମୁଇଁ ଦେଖେଇ ନି ପାରବାର୍। ତ ଆଜକା ଦେଖାମି ଯେନ୍ତା ହେଲେ ୟାଦ କରି କରି। ତ ବାସ୍ ଭଜାକେ ଭାଜି ଦେସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେ। ତ ସେଟା ଥିଲା କଥା। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ମୋର୍ ମାନେ ଏନିଭର୍ସରୀ ଗିଫ୍ଟ। ଏନିଭର୍ସରୀ 1 ତାରିଖରୁ ଗଲାନ କହୁନ୍ ତ, ଫିର୍ ବି ମୋର୍ ଦେଖାବାଟା ଲେଟ୍ ହେଇଗଲା। ଏଟା ଟିକେ ଲେଟ୍ରେ ଆସ୍ଲା ବେଲେ ମୁଇଁ ସେଥିର୍ଲାଗି ଭୁଲି ଗଲି। ତ ଏଟା ଦେଖିପାରୁଥିବେ। ତ କାଁ କହେସନ୍ କି, ଇଟା କେନ୍ତା ଲାଗୁଛେ କହେବେ। ଇଟା ଗୋଲ୍ଡ ମଙ୍ଗଳସୂତ୍ର ଏ। ତ ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରିକି ନିଶ୍ଚୟ କହେବେ। ଆଉ ଇଥର ମୁଇଁ ଯାଇଥିଲି ମୋର୍ ମା ଘର୍ ବେଲେ ମୁଇଁ ଆନିଛେଁ ଗୁଟେ ଫିଙ୍ଗର ରିଙ୍ଗ। ତ ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରମି କହୁନ୍ ତ। ନାନୀ ଘରେ ଆସ୍ଲେ ଦେଖାମି ବୋଲି କହିଥିଲି, କିନ୍ତୁ ନାନୀ ଘରେ ନି ଆସ୍ଲେ, ସେ ଖାଲି ଆଜ୍ଞା ଏକ୍ଲା ଆସ୍ଲେ ବେଲେ ମୁଇଁ ଆଉ ନି କରିନ ଭିଡିଓ, ତାହାକୁ ନେଲି ଆଉ ଦେଇଦେଲି। ସେମାନେ ବାହାରେ ନୁ ପଲାଲେ, ଘର୍ ଭିତର୍ ବି ନି ଆସି, ଇମାନେ ନି ଥାଇ ବେଲେ। ତ ସେଟା ଥିଲା କଥା। ଆଉ ଇଟା ମୁଇଁ କହୁଥିଲି, ଇଟା ବହୁତ ଦିନୁ ଆସିଛେ ସେଥିର୍ଲାଗି ବୋଲିକରି। ତ ଇଟା ଆଉ ମୋର୍ ଏନିଭର୍ସରୀ ଗିଫ୍ଟରେ ଇଟା ମିଲଲା ମଙ୍ଗଳସୂତ୍ର, 1 ଗ୍ରାମ ଗୋଲ୍ଡର ମଙ୍ଗଳସୂତ୍ର ମିଲଲା। ଆଉ କିନି ଇଟା ଗୁଟେ ଚାନ୍ଦିର ବଲା ଏ, ମୋର୍ ହଜବେଣ୍ଡ ମତେ ଗିଫ୍ଟ କରିଛନ୍ କହୁନ୍ ତ ଏନିଭର୍ସରୀ ଗିଫ୍ଟ। ଫିର୍ ବି ଇଟା ଦେଖଲେ ଅଧା ଲୋକ୍ ଜଲବେ, ମୁଇଁ ସତ୍ କହୁଛେଁ, କିନ୍ତୁ ସତ୍ କଥା କହେବାର୍ ଥି କାଣା ଅଛେ। ତ ଯିଏ ଜଲବା ଜଲୁ, ମୋର୍ ବୁଆର୍ ଯାଏନି କିଛି। ଆଉ ଗୁଟେ ମୁଦି ଆନିଛେଁ, ତ ସେଟା ବି ଆପଣମାନଙ୍କୁ ଦେଖଉଛେଁ ମୁଦିଟା। ତ ସେଟା ଥିଲା କଥା, ଦେଖଉଛେଁ, ମୁଦିଟା ବାହାର କରୁଛେଁ ଏଛିନିକା। ଆଉ ଦେଖୁନ୍ କେନ୍ତା ଲାଗୁଛେ ମୁଦିଟା, ଆପଣମାନେ କମେଣ୍ଟ କରିକି ନିଶ୍ଚୟ କହେବେ, ଜନା ନି ପଡ଼ବାର୍। ଦେଖିପାରୁଥିବେ, ଇଟା ମସ୍ତ ଲାଗୁଛେ, ମତେ ତ ଭଲ୍ ଲାଗୁଥିଲା। ତ ଇଟାକେ ମୁଇଁ କିନି ପିନ୍ଧମି କାହିଁ କାହିଁ ଗଲେ ଆସ୍ଲେ କହି କହୁଛେଁ କହୁନ୍ ତ, କାହିଁ ଗଲେ ଆସ୍ଲେ ପିନ୍ଧମି କହେଲେ ବି ମାନେ ନି ଥାଇ, ସେଥିର୍ଲାଗି ଆମର୍ ଶାଶ୍ ଘରେ ସେ ଚିର୍ମୁଦ୍ରି ମୁଦି ଦେଇଥିଲେ, ସେଟା ତ ପୁରା ଛୋଟ୍ଟା। ତ ସେଟା ଥିଲା କଥା। ତ ଚାଲୁନ୍, ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ, ଦେଖା କର୍ମା ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଟାଟା।